ଜୁହାର, ଜୟ ମା ସମଲେଇ। ମୁଇଁ ଦେବାଶିଷ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଶୀ ହାଟ୍କେ। ତ ଥମ୍ବନେଲ୍ ଦେଖିକରି ତୁମେ ଜାନି ସାରିଥିବ ନ ଭିଡ଼ିଓଟା କେନ୍ ଟପିକ୍ ଉପରେ। ତ ମୁଇଁ ଟପିକ୍କେ ଯିବାର୍ ଲାଗି ନାଇଁ ଚାହୁଁତେ, ବାକି କାଁ କରବ, ଇ ଜରି ବେଟା ମାନଙ୍କର କେତେ ଭୁରକୁଟି ଲାଗି ମତେ ଇ ଟପିକ୍କେ ବରକସି ଜବରଦସ୍ତି ଯିବାର୍କେ ପଡ଼ଲା। ତ ଇ ଜରି ବେଟା ମାନଙ୍କର ରାନୀ ହଉଛନ୍ ଟିକଟକ୍ କୁଇନ୍ ଅରୁଣିମା, କାଣା ବୋ? ବାକ୍। ବେଲେ ଭାଇମାନେ, ଇ ବୁଇଟା କାଁ ବୋଲଛେ, ଟିକେ କାନ୍ ଦେଇ କରି ଶୁନୁ। ହେ ଗାଇସ୍, ବହୁତ ସପୋର୍ଟ ତମର ମାନଙ୍କର, ବହୁତ ପ୍ୟାର ଦେଇଛ ତମେ ମତେ। ଆଜି ମୋର 10 ମିଲିୟନ ଲାଇକ୍ ହେଲା କମ୍ପ୍ଲିଟ୍। ତ ୟାର, ଆଜି ମୁଇଁ ଗୋଟେ ଭିଡ଼ିଓ ଦେଖିଲି ୟୁଟ୍ୟୁବରେ, ପିଲା ଗୋଟେ ମତେ ଆଡ୍ କରିକିନା ନା ଗୋଟେ ରୋଷ୍ଟିଂ ବାଲା ଭିଡ଼ିଓ ବନେଇଛେ ସେ। ତ ସେଥିରେ ମୁଇଁ ଫାର୍ଷ୍ଟ ଦେଖିଲି ତ ଭାବଲି କି କମେଡି ଥିବା କିଛି ବୋଲିକିନା। ତାପରେ ଦେଖିଲି ଯେ ଏତେ ଗନ୍ଦା ଗନ୍ଦା ଗାଲି ଥିଲା ସେଥିରେ। ସେ ଭାବୁଛେ ନିଜକେ କେରି ମିନାଟି, ଯେନ୍ତା ସେ ଟିକଟକର ମାନକୁ ନେଇକିନା ଗୁଟେ ଭିଡ଼ିଓ ବନେଇଛେ ଗାଲି ଝଗଡ଼ ବାଲା, ତ ଫେମସ୍ ହେଇଯାଇଛେ, ତାର ସବସ୍କ୍ରାଇବର ବହୁତ ସାରା ବଢ଼ି ଯାଇଛନ୍। ତ ସେ ବି ସେନ୍ତା ଭାବିଥିବା ସାୟଦ, ଗୁଟେ ଫେମସ୍ କ୍ୟାରେକ୍ଟରକେ ନେଇ। मस्त जोक मारा रे, ये हंस रे हलकट हंस। କିଏ କିଏ ଚିହ୍ନିଛ ରେ ଇତାକେ? ଇଟା ସେ ସିରିୟଲ ବାଲି ମହେନ୍ଦ୍ର। ହଁ, ମତେ ତାର ଚେହେରା ଦେଖିଲେ ହେନ୍ତା ଲାଗୁଥିଲା। ତୁଇ ସେ ଯୋଗେଶ ଯୋଜର ସେ ହଗୁ ହଗୁ ହଗି ଦେଲି ଫିଲ୍ମ ଥି ରିଜେକ୍ଟ ହେଇଛୁ ବୋଲି। ଫେମସ୍ ହେଇଛେ ପରେ। ଇତାକେ କିଏ ବୁଝାସି ଯେ ସେ ଆଲୁ ବାଲା ରାହୁଲ ଗାନ୍ଧୀ ଆର୍ ନରେନ୍ଦ୍ର ମୋଦୀର ଫ୍ୟାନ୍ ଫଲୋଇଂ ଭିତରେ ଆକାଶ ପାତାଲ ଫରକ ଅଛେ ବୋଲି। ଦେଖ ରେ ପିଲେ, ଇତାର ଏନ୍ତା ପ୍ରକାରର ଫ୍ୟାନ୍ ଫଲୋଇଂ ଅଛନ୍। ଇ ବିଚରି ବନେ ଘେସରି ଘୁସରା କରି ଟିକଟକ୍ ଥି ଫେମସ୍ ହେଇଛେ। ପହଲା ହେ ତାର ଥୁଆ ଡ୍ରେସ୍ ସାରେ ପିନ୍ଧି କରି ଟିକଟକ୍ ଭିଡ଼ିଓ ବନାଲା। ଗୋ କେ ଥୁଆ ଡ୍ରେସ୍ ପିନ୍ଧି ଦେଲୁ ରେ। ତାରପରେ ତାର ଦାଦାର ଟି-ସାର୍ଟ ପିନ୍ଧି କରି ଭିଡ଼ିଓ ବନାଲା। ଏମର ସାର୍ଟ ରେ। ଆରେ ଏଭେ ତାର ମାମାର କପଟା ପିନ୍ଧି କରି ଭିଡ଼ିଓ ବନଉଛେ। ଏନନି କପଟା ଦେ ରେ। ଗୁହେର ଇମୋଶନାଲ ଷ୍ଟୋରି ଆବୋ। ମ୍ୟୁଜିକ୍। ଇଏ, ଦେଖଲ, ଦେଖଲ, ମୁଇଁ କହୁଥିଲି କି ନି ଜରି ବେଟା ଏ ବୋଲି। ତୁମେ ତ ସବ୍ ଇତାକେ ଟିକଟକ୍ ହିରୋଇନ୍ ବୋଲସ। ଦେଖଲ କେଁ? ମତେ ବିଶ୍ୱାସ ନାଇଁ କର ବୋ ଭାଇମାନେ। ଇ ଫେର୍ ପିଲାକର ବାବଦରେ କାଁ ବୋଲଛେ ଦେଖ। ହେଇ, ପିଲାମାନଙ୍କର ଗୁଟେ ସିକ୍ରେଟ ଜାନିଛ? ଯଦି ସେମାନେ ତାଙ୍କର ଆଖେ ପାଖେ ଟୁକେଲ ଗୁଟେ ଦେଖିବେ କି ନି, ନୋଟିସ୍ କରବ ଟିକେ। ସେଟା ସ୍ମାର୍ଟ ଲାଗୁଥଉନ୍ କି ନି ଲାଗୁଥଉନ୍, ବାକି ଏନ୍ତାଟା ଇଟା ସିଓର କରବେ, ହେ ନି? ଇଟା କାଣା ବୋ? ବଡ଼ି ଦାନ୍ତା ସୁପାରୀ ଓଲଝି ଯାଇଛେ ଭେଲ୍। ପହଲା ସୁପାରୀ ଥୁ କର୍ କହେବୁ। ହବ କେନ୍ ପିଲା ଗୁଡ଼ାଖୁ କଲା କି ଭାଙ୍ଗ ଖାଇଲା, ଏ ତୋର୍ କାଏଁ ଯାଉଛେ? ଆରେ ତୁଇ ପିଲାକୁ ଦେଖଲେ ଯେନ୍ ଗଜ ଗମନି ଚାଲିଟି ଚାଲସୁ, ହେଟା କେନ୍ତା ଏ ଗୋ? ହେ ପିଲା ମତେ ଦେଖୁଛେ ରେ। ଏତ୍କି ଦୂର ତ ଗୁଟେ ପ୍ରକାର ଠିକ୍ ଥିଲା। ନିନିର୍ ଭିଡ଼ିଓ ମାନେ ଭଲ୍ ନାଇଁ ଲାଗଲେ ବି ଆମେ ଦେଖି ଦୁଖା କରି ଚଲେଇ ନଉଥିଲୁ ବଲ୍ ତ। କିନ୍ତୁ ଇନୁ ଇଆଡ଼କେ ଯେନ୍ ଭୁରକୁଟି ମାନେ କଲା, ବରଦାସ୍ତର ଲାୟକ ବାହାରେ ହେବୁ, ପୁରା ହାର୍ଡ ହେ, ପାଏନ୍ ନେ ମିଶାଲେ ନାଇଁ ଚଲଲେ। ନିନିକେ ତ ବହୁତ ଫେମସ୍ ହେବାର ଥିଲା, ନିନି କି କବୀର ସିଂ ବନବାର ଥିଲା ଯେ। ଓ ହୋ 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 ହୋ, ସିଗାରେଟ୍ ତ ଫୁକି ନେଲା, ଆର୍ ଫେର୍ ଫୁକଲା ସୁରେ କାଁ ବୋଲୁଛେ ଯେ ଶୁନ। କିଏ ଗୁଟେ ମତେ କମେଣ୍ଟରେ କାଣା କହିଥିଲା କି ଫେମସ୍ ହେବାର୍ ଲାଗି ଟୁକେଲ ମାନେ ସିଗାରେଟ୍ ବି ପିଇ ବସଲେନ। ଇତାର୍ ଆଗରୁ ଯେନ୍ ଭିଡ଼ିଓ ମାନେ ବନେଇଥିଲି ମୁଇଁ, ହେଥିରେ କାଣା ଫେମସ୍ ନି ହେଇତେଇ କେଁ? ଯେ ଫେମସ୍ ହେବାର୍ ଲାଗି ଟିକେ ସିଗାରେଟ୍ ପିଇମି। ହେଟା ତ ମୁଇଁ ଭିଡ଼ିଓ ବନାବାର୍ ଲାଗି ଆନିଥିଲି, ଯେ ଟିକେ ଟେଷ୍ଟ କରି ଦେଖସି ଭାବଲି, ହେଲା। ଟେଷ୍ଟ କରି ଦେଖଲି, ଟେଷ୍ଟ କରୁଛେ ପରେ। ଇଟା କାଣା? ଆଲୁ ବରା, ଚଉଲ ବରା, ଚଉଲ ବରା। ତେ ତେଲ୍ ଚଟନି, ଦାଏଲ୍ ଚଟନି ଆଜି ଟେଷ୍ଟ କରବୁ? ମୂଷା ମହରାକେ ଟେଷ୍ଟ କରି ଦେଖ ତ କେନ୍ତା ଲାଗ୍ସି ଯେ କହେବୁ। ଇ ଗୁଟେ ଏନ୍ତା ପ୍ରଜାତିର ପ୍ରାଣୀ ଏ ଦେଖ, ଇ ସବୁ କିଛି ଟେଷ୍ଟ କରିପାରେ। ଇ ସମ୍ବଲପୁରିଆ ନେ ସପୋର୍ଟ କର ବେଲା ଯେ ଆମର୍ ଗାଏ ଚରୁଆ, ବଲଦ ଚରୁଆ ଫ୍ୟାନ୍ ମାନେ ଇତାକେ ପଦ୍ମଶ୍ରୀ ଲାଗି ଉଠେଇଥିଲେ। ବୁପୁରି ଏସୁର ନାଇଁ ପାଏଲା। ମନ୍ ଦୁଃଖ ନାଇଁ କରବୁ ନିନି, ପରୁର ପରିଆରକେ ଦେଖମା, ହେବା ବଏଲେ। ତ ହେଲା ୟାର, ଇ ଭିଡ଼ିଓ ଥି ଏତ୍କି ଥାଉ। ଦେଖ, ଆମରଟା ନୂଆ ନୂଆ ଏ, ସପୋର୍ଟ ଟିକେ କର, ସଫା ସଫା କହେମୁ ଭାଇ, ସପୋର୍ଟ ଟିକେ କର। ଆର୍ ହେ ଲାଇକ୍, ସେୟାର, କମେଣ୍ଟ ଇଟା ମାନେ ସବୁ କର। ଆଉ ହେ ସବସ୍କ୍ରାଇବ୍ ବଟନ୍ ଯେନ୍ ନାଇଁ ଅଛେ, ହେଥି ତୁମେ ବିଧା ବିଧା ପିଟ, ଢିସ, ଜାଣା କର, ହେଟା ଦବି ନିଅ ତ। ଆମେ ନାଇଁ ଜାନେ, ହେଟା ତୁମେ ଯେନ୍ତା କରି ଦବେଇ ନିଅ। ଆଗକେ ଏନ୍ତା ଭିଡ଼ିଓ ମାନେ ଆସୁଥିବା ଭାଇ ମାନେ, ବେସ୍ ବେସ୍, ହେଲା ଯେ।